ତ ଆଜ୍ଞା ମାନେ ନମସ୍କାର, ଟେକ୍ନିକ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍ ଆର୍ ଗୋଟେ ନୂଆ ଭିଡ଼ିଓକେ ଆପଣମାନଙ୍କର ସବୁବେଲେ ସ୍ୱାଗତ। ତ ଆଜ୍ଞା ମାନେ, ଆପଣମାନେ ତ ଜାଣିଥିବେ ଯେନ୍ତା କି ଜିଓ ପସ୍ ଲାଇଟ୍ ଆପ୍। ତ ଆଜ୍ଞା ମାନେ, ସେ ଜିଓ ପସ୍ ଲାଇଟ୍ ଆପ୍କେ କେନ୍ତା କରି ଖୁଲସନ୍ ଆଉ ସେଥି କେନ୍ତା କରି ପଇସା କମାନି ହେସି, କେନ୍ତା କରି ଇନକମ୍ ହେସି, ତ ଆଜ୍ଞା ମାନେ, ମୁଇଁ ଆପଣମାନକେ ସବୁ କିଛି କହିଦେମି। ତ ଆଜ୍ଞା ମାନେ, ଆପଣମାନେ ଏଟା ଘରେ ଥାଇକରି, ଘରେ ବସିକରି ଇନକମ୍ କରିପାରବେ ଆଜ୍ଞା ମାନେ, ଯେନ୍ତା କି 100ରୁ 200, 500 ଟଙ୍କା ଭିତରେ। ତ ଆଜ୍ଞା ମାନେ, ସେ ପଇସା ପତର କେନ୍ତା କରି କମାନି କରବେ, କେନ୍ତା କରି କାଣା କାଣା କରବାର୍ ପଡ଼ବା, ମୁଇଁ ଆପଣମାନକେ ସବୁ କିଛି କହିଦେମି। ତ ଆପଣମାନେ ଖାଲି ରିଚାର୍ଜ କରିକରି କରିପାରବେ। ହଁ ଆଜ୍ଞା ମାନେ, ଯେତେ ବି ଆପଣମାନଙ୍କର କକା, ବବା, ଭାଇ, ଦଦା ଯେତେ ବି ଅଛନ୍ ଆଜ୍ଞା ମାନେ, ସବକର୍ ରିଚାର୍ଜ କରିକରି ଆପଣମାନେ ଘରେ ଥାଇକରି ଇନକମ୍ କରିପାରବେ। ସେଟା କେନ୍ତା କରି କରବେ, କାଣା କାଣା କରବାର୍ ପଡ଼ବା, ସେ ଆପ୍କେ କେନ୍ତା କରି ଖୁଲବେ, କାଣା କାଣା କରବେ, ମୁଇଁ ଆପଣମାନକେ ସବୁ କିଛି କହିଦେମି। ତ ସେଥିର୍ ଲାଗି ଆଜ୍ଞା ମାନେ, ଆପଣମାନେ ସେଟା ଜାନବାର୍ ଲାଗି ଚାହୁଁଛନ୍, ସେଟା ଦେଖବାର୍ ଲାଗି ଚାହୁଁଛନ୍ ବୋଇଲେ ଭିଡ଼ିଓକେ ଲାଷ୍ଟ ତକ୍ ଦେଖିଦଉନ୍। ଭିଡ଼ିଓକେ ପହଲା ଲାଷ୍ଟ ତକ୍ ନାଇଁ ଦେଖିଲେ ଆପଣମାନେ ଜାନି ନି ପାରନ୍, ବୁଝି ନି ପାରନ୍ ଆଜ୍ଞା ମାନେ। ହେଥିର୍ ଲାଗି ଭିଡ଼ିଓକେ ଲାଷ୍ଟ ତକ୍ ଦେଖିଦଉନ୍। ତ ଆଜ୍ଞା ମାନେ, ମୁଇଁ ଆପଣମାନକେ କଞ୍ଚା ସମ୍ବଲପୁରୀ ଭାଷାରେ କହେମି, ତ ଆମେ ଫଟାଫଟ ଇନୁ ଇଆଡ଼େ ଭିଡ଼ିଓକେ ଷ୍ଟାର୍ଟ କର୍ମା। କେ ଯିବେ, ଗୁଗଲ୍ ପ୍ଲେ ଷ୍ଟୋର୍କେ ଓପନ୍ କରବେ। ଓପନ୍ କରି ସାରିଲା ପରେ ଜିଓ ପସ୍ ଲାଇଟ୍ ସର୍ଚ୍ଚ କରବେ। ସର୍ଚ୍ଚ କରି ସାରିଲା ପରେ ଆମେ ଆପ୍ଲିକେସନ୍ଟା ପଲେଇ ଆଇବା। ତାପରେ ଆଜ୍ଞା ମାନେ, ଇନ ଯେନ୍ଟା କି ଆମେ ଇନଷ୍ଟଲ୍ କରିଛେଁ, ତ ମୁଇଁ ଆଘନୁ ଓପନ୍ ଇନ ଆସୁଛେ। ଦେଖିପାରୁଥିବେ, ଯେନ୍ଟା କି ଆପଣମାନେ ଇନଷ୍ଟଲ୍ କରବା ବେଲେ ଇନଷ୍ଟଲ୍ କରି ପାରବେ। ତ ମୁଇଁ ଓପନ୍ କରି ପକଉଛେଁ। ଓପନ୍ କଲା ପରେ ଆଜ୍ଞା ମାନେ, ଆପଣମାନକେ ଗୁଟେ ପରମିସନ୍ ମାଗବା, ଯେନ୍ଟା କି ଆଲାଉ କରିଦେବେ। ଆଲାଉ କରି ସାରିଲା ପରେ ସେନ ଗୁଟେ ସାଇନ୍ ଇନ୍ର ଅପସନ୍ ଆଇବା, ଯେନ୍ଟା କି ସାଇନ୍ ଇନ୍ କରିଦେବେ, ନହେଲେ ସାଇନ୍ ଅପ୍ କରିଦେବେ। ଦୁଇଟା ତମେ ରେଜିଷ୍ଟ୍ରେସନ୍ କରି ପକାବେ ଆଉ ଜିଓ ନମ୍ବରଟେ ଦେଇକରି ସବମିଟ୍ କରି ପକାବେ। ସବମିଟ୍ କରି ସାରିଲା ପରେ ଆପଣମାନଙ୍କର ଜିଓ ଯେନ୍ଟା କି ଆଇଡିଟା କ୍ରିଏଟ୍ ହେଇଯିବା। ଆଇଡି ଆପଣମାନେ କେନ୍ତା କରି ଦେଖିପାରବେ? ଦେଖିପାରୁଥିବେ, ଯେନ୍ଟା କି ଥ୍ରୀ ଲାଇନ୍ ବଟନ୍ କ୍ଲିକ୍ କରବେ ଆର୍ ଆପଣମାନଙ୍କର ଆଇଡିଟା ଦେଖି ପକାବେ। ଦେଖିପାରୁଥିବେ, ଯେନ୍ଟା କି ମୁଇଁ କ୍ଲିକ୍ କରିଦଉଛେଁ। ତ ଦେଖିପାରୁଥିବେ, ଯେନ୍ଟା କି ଆମର ଆଇଡିଟା ଇନ ସବୁ କିଛି ଇନ ଆସି ପଲେଇ ଆଇଲା। ତ ଆଜ୍ଞା ମାନେ, ଆମର ନମ୍ବର ବି ପଲେଇ ଆଇଲା, ଜିଓ ଆଇଡି ବି ଆପଣମାନେ ଦେଖିପାରୁଥିବେ। ତ ଆଜ୍ଞା ମାନେ, ଏଟା ଆପଣମାନେ ଚେକ୍ କରିପାରବେ। ତାପରେ ଆଜ୍ଞା ମାନେ, ଇନ ଦେଖିପାରୁଥିବେ, ଯେନ୍ଟା କି ଇନ ରିଚାର୍ଜ କରିପାରବେ। ରିଚାର୍ଜ କଲେ କରିପାରବେ, ଜିଓ ନମ୍ବର ଦେଇଦେବେ, ସବମିଟ୍ ବଟନ୍ରେ କ୍ଲିକ୍ କରିଦେବେ, ଆପଣମାନଙ୍କରଟା ଏମ୍ପିନ୍ ଦେବେ, ତାପରେ ରିଚାର୍ଜ ହେଇଯିବା। ତାପରେ ଆଜ୍ଞା ମାନେ, ଇନ ଦେଖିପାରୁଥିବେ, ଯେନ୍ଟା କି ଆମରଟା ଆର୍ନିଂ, ତାର ମାନେ କମାନି ଦିନକ କେତେ ହେଲା, ଆପଣମାନେ ଦେଖିପାରବେ। ତାପରେ ଆଜ୍ଞା ମାନେ, ଇନ ଦେଖିପାରୁଥିବେ, ଯେନ୍ଟା କି 1000 ଟଙ୍କା ଆପଣମାନକେ ପହଲାରୁ ଲୋଡ୍ କରବାର୍ ପଡ଼ବା। ତାମାନେ 1000 ଟଙ୍କା ଲୋଡ୍ କଲେ ଆପଣମାନେ ପଛେ ଯେତେ ଲୋଡ୍ କଲେ ବି ଚଲବା, 1000 ଟଙ୍କା, 500 ଟଙ୍କା, 200 ଟଙ୍କା ଲୋଡ୍ କଲେ ବି ଚଲବା। ପହଲାରୁ ଆପଣମାନକେ 1000 ଟଙ୍କା ଇନ ଲୋଡ୍ କରବାର୍ ପଡ଼ବା। ତାପରେ ଆଜ୍ଞା ମାନେ, ଆପଣମାନେ କାର୍ କାର୍ଟା ରିଚାର୍ଜ କଲେ, କାର୍ କାର୍ଟା ନି କରବାର୍, କାର୍ କାର୍ଟା ଫେଲ୍ ହେଲା କି କାଣା, ସବୁ କିଛି ଇନ ଦେଖିପାରବେ। ଦେଖିପାରୁଥିବେ, ଯେନ୍ଟା କି ପାସବୁକ୍ ବୋଲିକରି ଗୁଟେ ଅଛେ, ତ ହେନ କ୍ଲିକ୍ କଲେ ଆପଣମାନଙ୍କରଟା ଦେଖିପାରବା। ତ ମୁଇଁ ଆପଣମାନକେ ଲୋଡ୍ ମନି କେନ୍ତା କରବେ, ମୁଇଁ ଆପଣମାନକେ ସେଟା ଦେଖେଇ ଦଉଛେଁ। ଯେନ୍ଟା କି ଦେଖିପାରୁଥିବେ, ଯେନ୍ଟା କି ଲୋଡ୍ ନେ କ୍ଲିକ୍ କନି, ତାପରେ ଆଜ୍ଞା ମାନେ, ଆପଣମାନେ ଦେଖିପାରୁଥିବେ, ଯେନ୍ଟା କି 1000 ଟଙ୍କା ଆମକୁ ପହଲା ମାଗବା। ତାପରେ 1000 ଟଙ୍କା ଆଡ଼୍ କରିଦେଇ ସାରିଲା ପରେ ଆଜ୍ଞା ମାନେ, ଦେଖିପାରୁଥିବେ, ଯେନ୍ଟା କି 66 ପଇସା ଇନ ଦେବା। ଦେଖିପାରୁଥିବେ, ଯେନ୍ଟା କି 41 ଟଙ୍କା 66 ପଇସା ଇନ ଦେବା। ଦେଖିପାରୁଥିବେ, ଯେନ୍ଟା କି ଇଟା ଦେଇଦେଲା। ତାପରେ ଆଜ୍ଞା ମାନେ, ଇନ ଯେନ୍ଟା କି ଆପଣମାନେ କରବେ ବେଲେ ପ୍ରସିଡ୍ ନ କ୍ଲିକ୍ କରବେ। ତଲେ ଯେନ୍ଟା ଅଛେ ପ୍ରସିଡ୍ ନ କ୍ଲିକ୍ କରିଦେଇ ସାରିଲା ପରେ ଆଜ୍ଞା ମାନେ, ଇନ ଯେନ୍ଟା କି ସବୁ ପ୍ରକାର ଫେସିଲିଟି ମିଲବା। ତ ଦେଖିପାରୁଥିବେ, ଯେନ୍ଟା କି ଇନ ଆମକୁ ତାମାନେ କ୍ରେଡିଟ୍ କାର୍ଡ଼ରେ କିମ୍ବା ଡେବିଟ୍ କାର୍ଡ଼ରେ, ନେଟ୍ ବ୍ୟାଙ୍କିଂ, କ୍ରେଡିଟ୍ କାର୍ଡ଼ରେ ବି କରିପାରବେ। ତାମାନେ ଇନ ସବୁ ଆଭେଲେବଲ୍ ଅଛେ। ଦେଖିପାରୁଥିବେ, ଯେନ୍ଟା କି ପେଟିଏମ୍ରେ ଅଛେ, ଯେନ୍ଟା କି ଫୋନ୍ପେ ଅଛେ, ମୋବିକ୍ୱିକ୍, ତାର ମାନେ ଯେନ୍ଥିରେ ବି ଅନଲାଇନ୍ ପେମେଣ୍ଟ କରବାର୍ ଲାଗି ଚାହୁଁଛନ୍ ବେଲେ ଆପଣମାନେ ଏତେ କରିପାରବେ। ତାପରେ ସିଲେକ୍ଟ କରବେ, ପେ କରବେ, ହେଇଯିବା। ହେଇସାରିଲା ପରେ ମାନେ ଆପଣମାନକେ ଯେନ୍ଟା କି 41 ଟଙ୍କା ଯେତେ ପଇସା ଏଟା ଦଉଛେ, ତ ଆପଣମାନକେ ସେତ୍କି ମିଲିଯିବା। ଦେଖିପାରୁଥିବେ, ଯେନ୍ଟା କି ଆପଣମାନକେ ସବୁ କିଛି ତ ଦେଖେଇଦେଲି। ଆପଣମାନେ ଏଟା ଗୁଟେ ତାର ମାନେ ଖୁଲି ପକଉନ୍, ଯେନ୍ଟା କି ଆପଣମାନେ ଘରେ ଥାଇକରି ବହୁତ ବଢ଼ିଆ ତାର ମାନେ ଇନକମ୍ କରିପାରବେ। ତ ଦେଖିପାରୁଥିବେ ଆଜ୍ଞା ମାନେ, ମୁଇଁ ଆପଣମାନକେ ତ ସବୁ କିଛି ବତେଇଦେଲି। ତ ଇନୁ ଇଆଡ଼େ ଆପଣମାନେ, ମୁଇଁ ଇନୁ ଫୋନ୍କେ ରଖୁଛେଁ। ତ ଦେଖିପାରିଲେ ତ ଆଜ୍ଞା ମାନେ, ଯେନ୍ଟା କି ଆମେ ଜିଓ ପସ୍ ଲାଇଟ୍ ଆପ୍ ଗୁଟେ କେନ୍ତା କରି ଓପନ୍ କରନା, କେନ୍ତା କରି କାଣା କାଣା କରନା, କେନ୍ତା କରି ପଇସା କମାନି କରବାଟା ସବୁ କିଛି ଦେଖିକରି ଜାନିପାରନା। ତ ଆଜ୍ଞା ମାନେ, ମତେ ଆଶା ଲାଗୁଛେ ଯେ ଆପଣମାନେ ଦେଖିକରି ଜାନିପାରିଥିବେ, ବୁଝିପାରିଥିବେ ବୋଲି ମତେ ଆଶା ଲାଗୁଛେ। ଇ ଭିଡ଼ିଓରେ ଆପଣମାନେ ଦେଖିକରି କିଛି ଜାନବାର୍କେ ମିଲଛେ, କିଛି ଶିଖବାର୍କେ ମିଲଛେ ହେଲେ ଭିଡ଼ିଓ କରିଦେବେ ଗୋଟେ ଲାଇକ୍। ଆର୍ ଆମର ଟେକ୍ନିକ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଇହାଦେ ତକ୍ ବି ସବସ୍କ୍ରାଇବ୍ ନି କରବା, ତାହେଲେ ସବସ୍କ୍ରାଇବ୍ କରିଦେବେ ଆର୍ ପାଖେ ଥିବାର ଘଣ୍ଟି ବଟନ୍ କ୍ଲିକ୍ କରିକରି ଅଲ୍ ନୋଟିଫିକେସନ୍ ଅନ୍ କରିଦେବେ। ଯେତେବେଲେ ମୁଇଁ ନୂଆ ଭିଡ଼ିଓ ଅପଲୋଡ଼ କରମି, ଏନ୍ତା କଞ୍ଚା ସମ୍ବଲପୁରୀ ଭାଷାରେ ଆପଣମାନେ ଭିଡ଼ିଓ ଦେଖିପାରବେ ସବୁଥିରୁ ପହେଲା। ତ ଆଜ୍ଞା ମାନେ, ମୁଇଁ ପିଣ୍ଟୁ ଆପଣମାନଙ୍କଠାରୁ ବିଦାୟ ନଉଛେ।